ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ରେସିପି। ଆପଣମାନେ ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍ ଆଉ ଇ ପ୍ରୋସେସରେ ଆପଣମାନେ ନିହାତି ଭାବରେ ଥରେ ଟ୍ରାଏ କରୁନ୍। ଇ ରେସିପି ଗରମ ଗରମ ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ଆଶା କରୁଛେଁ ଆଜିର ଏ ରେସିପି ଆପଣମାନକେ ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଚାଲୁନ୍, ଡେରି ନାଇଁ କରିକି ଗୋଟା ମସଲା କରଲା ଭଜା ବନାବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ କରଲା ସବୁ ମୁଇଁ ନେଇଯାଇଥିଲି, ବହୁତ ଭଲ ଭାବରେ ଧୁଇକି ନେଇକି ଆସିଛେଁ ମୁଇଁ। ଛୁରୀ ସାହାଯ୍ୟରେ ତାର ଉପରର ପାର୍ଟକେ ମୁଇଁ ବହୁତ ଭଲ ଭାବରେ ବାହାର କରି ଦେଇଛେଁ। ତ ଆପଣମାନେ ବି ଇ ପ୍ରୋସେସକେ ବିଲକୁଲ ବି ସ୍କିପ୍ ନାଇଁ କରବେ। ଆଉ ଖାଇଲା ବେଲେ ବହୁତ କମ୍ ପିତା ଲାଗ୍ବା, ତ ଖାଇଲା ବେଲେ ବି ବହୁତ ବଢ଼ିଆ ଲାଗ୍ସି। ତ ବିଲକୁଲ ବି ଆପଣମାନେ ସ୍କିପ୍ ନାଇଁ କରବେ। ଆପଣମାନେ ବି କରଲାର ତାର ଉପରର ପାର୍ଟକେ ଏନ୍ତା ଟିକେ ହାଲକାରେ ବାହାର କରିଦେବେ ଆଉ ୟୁଜ୍ କରବେ। ଆଉ କରଲାର ଦୁଇ ସାଇଡ୍ ଏନ୍ତା ମୁଇଁ କାଟି ଦେଇଛେଁ, ଆଉ ମଝିରୁ ବି ଟିକେ ମୁଇଁ ଚିରି ଦେଇଛେଁ। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଏନ୍ତା କରଲାର ଯେନ୍ ମଞ୍ଜି ସବୁ ଭିତରେ ଆପଣମାନେ ଟିକେ ଖୁଲିକି ଏନ୍ତା ଦେଖିଦେବେ, ଆଉ ଯେନ୍ ମଞ୍ଜି ସବୁ ଟିକେ ବଡ଼ ବଡ଼ ସାଇଜର ଥିବା, ସେ ସବୁକେ ଆପଣମାନେ ରିମୁଭ୍ କରିଦେବେ। ଆଉ ଯେନ୍ କରଲା ଆପଣମାନକେ ଟିକେ କସି ଲାଗୁଛେ, ତ ଆପଣମାନେ ସେନ୍ତା ହିଁ ରହେବାର୍କେ ଦେବେ ଆଉ ସେଟା ୟୁଜ୍ କରବେ। ତ ଚାଲୁନ୍, ସବୁ କରଲା କଟା ସବୁ ରେଡି ହେଇଯାଇଛେ। ଏବେ ଆମେ ଇ ପ୍ଲେଟକେ ସାଇଡ୍ କରିକି ରଖିଦେମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସକେ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ ଏନ୍ତା ଟିକେ ବଡ଼ ଜାଗା ନେଇଯାଇଥିଲି। ଆଉ ଇନେ ମୁଇଁ 2 ଗ୍ଲାସ୍ ପାଖାପାଖି ପାଏନ୍ ଆଡ଼୍ କରିଦେଇଛେଁ। ପାଏନ୍ ଦେଇ ସାରଲା ପରେ ମୁଇଁ ଇନେ ନୁନ୍ ଆଉ ହଲ୍ଦି ଆଡ଼୍ କରିଦଉଛେଁ। ତ ଫାର୍ଷ୍ଟ ମୁଇଁ ନୁନ୍ ଦେଇ ଦଉଛେଁ, ତାପରେ ଇନେ ମୁଇଁ ହାଫ୍ ଚାମଚରୁ ଟିକେ କମ୍ ମୁଇଁ ହଲ୍ଦି ପାଉଡର ଦେଇ ଦଉଛେଁ। ହଲ୍ଦି ପାଉଡର ଦେଇ ସାରଲା ପରେ ଆମେ ଟିକେ ଏନ୍ତା ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଯେନ୍ କାଟିକି ରଖିଥିଲୁ, ସେ ସବୁ କରଲା ଆମେ ଇନେ ଆଡ଼୍ କରିଦେମା। ତ ଇନେ ଦେଖିପାରୁଥିବେ, ସବୁ କରଲା ମୁଇଁ ଦେଇ ଦେଇଛେଁ। କରଲା ସବୁ ଦେଇ ସାରଲା ପରେ ଆମେ ଫ୍ଲେମ୍କେ ଏବେ ଅନ୍ କରିଦେମା, ମିଡ଼ିୟମ୍ ଫ୍ଲେମ୍ରେ ରଖିଦେମା ଆଉ ଆମେ ସିଝବାର୍ ଲାଗି ଛାଡ଼ିଦେମା। ତ ଚାଲୁନ୍, କରଲା ସବୁ ସିଝବାର୍ ଭିତରେ ଆମେ ବହୁତ ବଢ଼ିଆ ଗୁଟେ ଷ୍ଟଫିଂ, ପୁରା ଚଟପଟିଆ ମସଲା ଆମେ ରେଡି କରିଦେମା। ତ ଦେଖିପାରୁଥିବେ, ଇନେ ମୁଇଁ କଢ଼େଇ ଗରମ ହେବାର୍ ଲାଗି ରଖିଦେଇଛେଁ। କଢ଼େଇ ଯେତେବେଲେ ହାଲକାରେ ଗରମ ହେଇଯିବା, ଆମେ ଇନେ 1 ବଡ଼ ଚାମଚ ତେଲ୍ ଆଡ଼୍ କରିଦେମା। ତେଲ୍ ହାଲକାରେ ଯେତେବେଲେ ଗରମ ହେଇଯିବା, ଏଇନେ ଆମେ କାଟିକି ରଖିଥିଲେ ସେ ପିଆଜକେ ମୁଇଁ ଇନେ ଦେଇ ଦଉଛେଁ। ଆଉ ଦୁଇଟା ମିଡ଼ିୟମ୍ ସାଇଜର ପିଆଜକେ ମୁଇଁ ଏନ୍ତା ଛୋଟ ଛୋଟ କାଟିକି ୟୁଜ୍ କରୁଛେଁ। ଦେଖିପାରୁଥିବେ ଆପଣମାନେ, ସବୁ ପିଆଜକେ ଇନେ ମୁଇଁ ଆଡ଼୍ କରି ସାରଲା ପରେ ଆମେ କିଛି ସେକେଣ୍ଡ ଭାଜି ଦେମା। ତ ଚାଲୁନ୍, ଏବେ ମୁଇଁ ଇନେ ଟିକେ ଫ୍ଲେମ୍କେ ପୁରା ଲୋରେ ରଖି ଦଉଛେଁ। ପିଆଜ ପୁରା ଭଲ୍ କରି ଭାଜି ହେବାର ଭିତରେ ଆମେ ଚେକ୍ କରିଦେମା କରଲା ସିଝିଛେ କି ନେଇ। ତ ଦେଖେଇ ଦଉଛେଁ ମୁଇଁ ଇ ସାଇଡ୍ରେ ଆପଣମାନକେ, ଆଉ ଇନେ ଚେକ୍ କରିକି ଦେଖେଇ ଦଉଛେଁ, ବହୁତ ଭଲ୍ ଭାବରେ କରଲା ବି ସିଝି ଯାଇଛେ। ତ ଚାଲୁନ୍, ଆମେ ସବୁ କରଲାର ପାଏନ୍କେ ଆମେ ଡ୍ରେନ୍ କରିଦେମା ଆଉ ଗୁଟେ ପ୍ଲେଟ୍ରେ ସବୁ କରଲା ସବୁକେ ବାହାର କରିକି ସାଇଡ୍ କରିକି ଆମେ ରଖିଦେମା। ପିଆଜ ଇନେ ହାଲକାରେ ଭାଜି ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଅଦା ରସୁଣର ପେଷ୍ଟ ଆମେ ଆଡ଼୍ କରିଦେମା। 1 ଚାମଚ ପାଖାପାଖି ଇନେ ଅଦା ରସୁଣର ପେଷ୍ଟ ଆଡ଼୍ କରିଦଉଛେ ଆଉ ଆମେ କିଛି ସେକେଣ୍ଡ ଭାଜିଦେମା। ଏବେ ଆମେ ଫ୍ଲେମ୍କେ ଲୋରେ ରଖିଦେମା। ଲୋରେ ରଖି ସାରଲା ପରେ ଆମେ ଟମାଟୋ ଇନେ ଆଡ଼୍ କରିଦେମା। ତ ଇନେ ଦେଖିପାରୁଥିବେ, ଗୁଟେ ବଡ଼ ସାଇଜର ଟମାଟୋକେ ମୁଇଁ ଏନ୍ତା ଗ୍ରେଟ୍ କରିକି ଇନେ ଆଡ଼୍ କରିଦଉଛେ। ଟମାଟୋକେ ଆପଣମାନେ ଛୋଟ ଛୋଟ କାଟିକି ବି ୟୁଜ୍ କରିପାରବେ। ତାରପରେ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେ, ହଲ୍ଦି ପାଉଡର ଆମେ ଆଡ଼୍ କରିଦେମା, ରେଡ୍ ଚିଲି ପାଉଡର ଦେଇ ଦଉଛେ। ଆପଣମାନକେ ଯେତ୍କି ରାଗ ପସନ୍ଦ, ସେ ହିସାବରେ ଆପଣମାନେ ରେଡ୍ ଚିଲି ପାଉଡର ଆଡ଼୍ କରିପାରବେ। ତାପରେ ଇନେ ମୁଇଁ ଆଡ଼୍ କରିଦଉଛେ, ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଫାର୍ଷ୍ଟ ଜିରା ଆଉ ଧନିଆ ପାନମଧୁରୀକେ ମୁଇଁ ଏନ୍ତା ଟିକେ ଭାଜି ଦେଇଥିଲି। ଭାଜି ଦେଇ ସାରଲା ପରେ ତାକେ ଏନ୍ତା ଟିକେ ମୁଇଁ ଦରଦରା କରିକି ବାଟିକି ଇନେ ୟୁଜ୍ କରୁଛେଁ। ତ ଚାଲୁନ୍, ଇଟାକେ ଭର୍ତ୍ତି କରିକି 1 ଚାମଚ ପାଖାପାଖି ବଡ଼ ଚାମଚରେ ମୁଇଁ ଇନେ ଆଡ଼୍ କରିଦଉଛେଁ। ତା ସାଙ୍ଗେ ଇନେ ମୁଇଁ ରେଡ୍ ଚିଲି ଫ୍ଲେକ୍ସ ଆଡ଼୍ କରିଦଉଛେଁ। ଇ ସବୁ ମସଲା ଦେଇ ସାରଲା ପରେ ଆମେ ଟିକେ ଭାଜିଦେମା କିଛି ସେକେଣ୍ଡ। କିଛି ସେକେଣ୍ଡ ଭାଜି ହେଇ ସାରଲା ପରେ ଇନେ ମୁଇଁ ଅଧା ଗିନା ପାଖାପାଖି ପାଏନ୍ ଆଡ଼୍ କରିଦଉଛେଁ। ପାଏନ୍ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଇ ସବୁ ମସଲାକେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା ମିଡ଼ିୟମ୍ ଫ୍ଲେମ୍ରେ। 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ, ମସଲା ସବୁ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଦେଇ ଦଉଛେଁ, ଇନେ ଭାଜିକି ରଖିଥିଲି ମୁଇଁ ଆଗରୁ ସେ ବେସନକେ ଇନେ ବଡ଼ ଚାମଚରେ 4 ଚାମଚ ପାଖାପାଖି ମୁଇଁ ୟୁଜ୍ କରୁଛେଁ। କଞ୍ଚା ବେସନ ବିଲକୁଲ ବି ୟୁଜ୍ ନାଇଁ କରବେ। ବେସନକେ ଆପଣମାନେ ଏନ୍ତା ସୁଖା ଟିକେ କଢ଼େଇରେ ଭାଜି ଦେବେ। ଭାଜି ଦେଇ ସାରଲା ପରେ ସେ ବେସନକେ ଆପଣମାନେ ଇ ପଏଣ୍ଟରେ ୟୁଜ୍ କରବେ। ତ ତ ଇନେ ମୁଇଁ ପାଖାପାଖି 3 ଚାମଚରୁ 4 ଚାମଚ ପାଖାପାଖି ବଡ଼ ଚାମଚରେ ଭଜା ବେସନ ମୁଇଁ ଇନେ ଆଡ଼୍ କରିଦଉଛେଁ। ବେସନ ଦେଇ ସାରିଲା ପରେ ଭଲ୍ କରି ଆମେ ମିକ୍ସ କରିଦେମା ଆଉ କିଛି ସେକେଣ୍ଡ ଆମେ ଭାଜିଦେମା। କିଛି ସେକେଣ୍ଡ ଭାଜି ହେଇ ସାରିଲା ପରେ ଇନେ ମୁଇଁ ଟିକେ ପାଏନ୍ ୟୁଜ୍ କରୁଛେଁ। ପାଏନ୍ ଦେଇ ସାରିଲା ପରେ ଇନେ ମୁଇଁ କାଟିକି ରଖିଥିଲି ସେ ଧନିଆ ପତର ବି ଆଡ଼୍ କରିଦଉଛେଁ। ଧନିଆ ପତର ଦେଇ ସାରିଲା ପରେ ଆମେ ମିଶେଇ ଦେମା ଆଉ 1 ମିନିଟ୍ ପାଖାପାଖି ଆମେ ଏନ୍ତା ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ। ତ ଇନେ ଦେଖିପାରୁଥିବେ, ବହୁତ ହି ଚଟପଟା ମସଲା ରେଡି ହେଇଯାଇଛେ। ମସଲାକେ ଆଉ ଟିକେ ଚଟପଟା, ଟିକେ ଖଟା ଖଟା ଲାଗବାର୍ ଲାଗି ମୁଇଁ ଇନେ ୟୁଜ୍ କରୁଛେଁ ତେତେଲର ତାର୍ ଝୋଲ୍ ଟିକେ ମୁଇଁ ୟୁଜ୍ କରିଦଉଛେଁ, 2 ବଡ଼ ଚାମଚ ପାଖାପାଖି। ତେତେଲ ଝୋଲ୍ ଇନେ ଆଡ଼୍ କରି ସାରିଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ 1ରୁ 2 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। 2 ମିନିଟ୍ ପରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ବହୁତ ହି ବଢ଼ିଆ ଚଟପଟା ମସଲା ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଫ୍ଲେମ୍କେ ଅଫ୍ କରିଦେମା ଆଉ ସାଇଡ୍ କରିକି ରଖିଦେମା ଟିକେ ଥଣ୍ଡା ହେବାର୍ ଲାଗି। ଆଉ ଇ ସାଇଡ୍ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପ୍ଲେଟ୍ରେ ସବୁ କରଲାକେ ମୁଇଁ ଏନ୍ତା ପ୍ଲେଟ୍ରେ ବାହାର କରିକି ରଖିଦେଇଥିଲି ଆଉ ପୁରାପୁରି କରଲା ବି ଥଣ୍ଡା ହେଇଯାଇଛେ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ମସଲା ଆମେ ରେଡି କରିକି ରଖିଥିଲୁ, ସେଇ ମସଲାକେ ବି ମୁଇଁ ପ୍ଲେଟ୍ରେ ସବୁ ବାହାର କରିକି ଏନ୍ତା ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଥିଲି ଆଉ ପୁରାପୁରି ଥଣ୍ଡା ହେଇଯାଇଛେ। ତ ଚାଲୁନ୍, ଏବେ ଆମେ ସବୁ ମସଲା ସବୁକେ କରଲାରେ ଆମେ ଭର୍ତ୍ତି କରିଦେମା। ତ ଗୁଟେ ଗୁଟେ କରିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ, ଏନ୍ତା କରଲାରେ ଆମେ ଯେତ୍କି ଦରକାର ସେ ହିସାବରେ ଆମେ ମସଲା ସବୁ ଏନ୍ତା ଭର୍ତ୍ତି କରିଦେମା। ଆପଣମାନଙ୍କର ମନପସନ୍ଦ ହିସାବରେ କମ୍ ବେଶୀ ଆପଣମାନେ ଷ୍ଟଫିଂ ଆଡ଼୍ କରିପାରବେ। ତ ଦେଖିପାରୁଥିବେ, ଇନେ ବହୁତ ଭଲ ଭାବରେ ମୁଇଁ ସେଟ୍ କରିକି ମସଲା ସବୁ ଭର୍ତ୍ତି କରିଦେଇଛେ କରଲାରେ। ସବୁ କରଲା ସବୁରେ ଆମେ ମସଲା ଏନ୍ତା ଭର୍ତ୍ତି କରିକି ରେଡି କରିଦେମା। ତ ଦେଖେଇ ଦଉଛେ ଇନେ ଆପଣମାନକେ, ସବୁ କରଲାରେ ମୁଇଁ ମସଲା ସବୁ ଭର୍ତ୍ତି କରିକି ରେଡି କରି ରଖିଦେଇଛେ। ଆଉ ବାକି ଏତ୍କି ମସଲା ବଚି ଯାଇଛେ, ଦେଖିପାରୁଥିବେ ଆପଣମାନେ। ଆଉ ଇ ମସଲାକେ ଆମେ ପରେ ୟୁଜ୍ କର୍ମା, ଭିଡ଼ିଓରେ ଆପଣମାନେ ଆଗେ ଦେଖବେ। ତ ଚାଲୁନ୍, ଇ ସବୁକେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଏବେ ଆମେ ବଡ଼ ଚାମଚରେ 1 ଚାମଚ ପାଖାପାଖି ରିଫାଇନ୍ ତେଲ୍ ଆଡ଼୍ କରିଦେମା। ଆଉ ଇନେ ମୁଇଁ ତେଲ୍ ଆଡ଼୍ କରିଦେଇଛେଁ, ଆଉ ତେଲ୍କେ ଆମେ ହାଲକାରେ ଗରମ ହେବାର୍ ଲାଗି ଛାଡ଼ିଦେମା। ତ ଫ୍ଲେମ୍କେ ଇନେ ମୁଇଁ ରଖିଦେଇଛେଁ ମିଡ଼ିୟମ୍ ଫ୍ଲେମ୍ରେ। ତେଲ୍ ବହୁତ ଭଲ ଭାବରେ ଗରମ ହେଇଯାଇଛେ। ତ ଚାଲୁନ୍, ଏବେ ଆମେ କରଲା ସବୁ କେୟାରଫୁଲି ଇନେ ଭଲ ଭାବରେ ଫ୍ରାଏ ହେବାର୍ ଲାଗି ଛାଡ଼ିଦେମା। ତ ଦେଖିପାରୁଥିବେ, ଇନେ ସବୁ କରଲାକେ ପୁରା ଭଲ ଭାବରେ ମୁଇଁ ସେଟ୍ କରିକି ରଖିଦେଇଛେଁ। ଆଉ ଆମେ ଉଲ୍ଟା କରିକି ଭଲ କରି ଫ୍ରାଏ କରିଦେମା। ତ ଇନେ ଦେଖିପାରୁଥିବେ, ମିଡ଼ିୟମ୍ ଫ୍ଲେମ୍ରେ ମୁଇଁ ଏନ୍ତା ଫ୍ରାଏ କରିଦେଇଛେଁ। କଢ଼େଇ ସାଇଡ୍ ବହୁତ ଭଲ ଭାବରେ ହାଲକାରେ ଫ୍ରାଏ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ସବୁ କରଲାକେ ଗୁଟେ ଗୁଟେ କରିକି ଆମେ ଉଲ୍ଟା କରିଦେମା। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସବୁ କରଲାକେ ମୁଇଁ ଉଲ୍ଟା କରିକି ଇନେ ରଖିଦେଇଛେଁ, ଦେଖିପାରୁଥିବେ। ଆଉ ଉଲ୍ଟା କରିକି ଇ ସାଇଡ୍ରେ ଆମେ ଯେନ୍ ବଚେଇକି ରଖିଥିଲୁ, ବାକି ମସଲା ସବୁ ଯେନ୍ ରହିଯାଇଥିଲା, ସେ ମସଲାକେ ଆମେ ଚାମୁଚ ସାହାଯ୍ୟରେ ଏନ୍ତା ଆମେ ହାଲକାରେ ଲଗେଇଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଚାମୁଚ ସାହାଯ୍ୟରେ ହାଲକା ହାଲକାରେ ମୁଇଁ ଏନ୍ତା ମସଲା ସବୁକେ ଯେନ୍ ରହିଯାଇଥିଲା, ସେ ମସଲା ସବୁକେ ଇନେ ମୁଇଁ ଉପରର ଲେୟାରରେ ଟିକେ ଟିକେ ଲଗେଇ ଦଉଛେଁ। ସବୁ କରଲାରେ ଆମେ ଏନ୍ତା ମସଲା ସବୁ ହାଲକାରେ ଲଗେଇଦେମା। ତ ଦେଖିପାରୁଥିବେ, ଏନେ ରହିଯାଇଥିଲା ସେ ମସଲା ସବୁ ଚାମୁଚ ସାହାଯ୍ୟରେ ମୁଇଁ ବହୁତ ଭଲ ଭାବରେ ଲଗେଇ ଦେଇଛେଁ। ସବୁ ମସଲା ଦେଇ ସାରିଲା ପରେ ଆମେ ମିଡ଼ିୟମ୍ ଫ୍ଲେମ୍ରେ ରଖିକି ଉଲ୍ଟା ପୁଲ୍ଟା କରିକି ଆମେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର ତକ୍ ଆମେ ଫ୍ରାଏ କରିଦେମା। 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ, ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଚାରିଆଡ଼ୁ କରଲା ସବୁକେ ମୁଇଁ ବହୁତ ଭଲ ଭାବରେ ଉଲ୍ଟା ପୁଲ୍ଟା କରିକି ଫ୍ରାଏ କରିଦେଇଛେଁ। ଆଉ ରେଡି ହେଇଯାଇଛେ ବହୁତ ହି ସୁଆଦିଆ ଚଟପଟା ଗୋଟା ମସଲା କରଲା ଭଜାର ରେସିପି। ତ ଚାଲୁନ୍, ମୁଇଁ ଫ୍ଲେମ୍କେ ଅଫ୍ କରିଦଉଛେଁ। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଟିକେ ବି ଆଜିର ଇ ରେସିପି ପସନ୍ଦ ଆଇଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡ଼ିଓକେ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଆପଣମାନେ ଟ୍ରାଏ କରୁନ୍, ଦେଖିବେ ବହୁତ ହି ଚଟପଟା ଲାଗବା ଗରମ ଗରମ ଭାତ ସାଙ୍ଗେ ଖାଇବାର ଲାଗି। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.